ଜୁହାର, ଜୟ ମା ସମଲେଇ। ଆପଣମାନଙ୍କୁ ସ୍ୱାଗତ କରୁଛେଁ ମୋର୍ ନୂଆ ବ୍ଲଗ୍‌କେ। ଆଜ୍ ତ କାର୍ତ୍ତିକ ପୁନି ଥିଲା, ଯେନ୍ଟା ଡଙ୍ଗା ଭସାଣି କହେସନ୍। ତ ମୁଇଁ ଭୋର୍ନୁ ଉଠିକିରି ସବୁ କାମ ତ ସାରି ଦେଇଥିଲି, ଆଉ ଏଇଟା ଗାଧେଇ ଯିବାର୍ ଲାଗି ସବୁ ରେଡ଼ି କରିଦେଇଥିଲି। ଏଇଟା ଟାଇମ୍ ହେଇଥିଲା 4:50। ମୋର୍ ନନ୍ଦ ଦୁଇଟା ମୁଇଁ କରି ବାହାରି ଗଲୁ ବୁଡ଼୍ ପକେଇ। ଚଲୋ, ଆମେ ପଲେଇ ଆଇଲୁ ଆମର୍ ବାରିର୍ ପଛ୍ ଆଡ଼େ ଥିବାର୍ ବନ୍ଧକେ। ତ ଆମେ ଗାଧେଇ ବୁଡ଼ି କିନି ରେଡ଼ି ହେଇଗଲୁ ଡଙ୍ଗା ଭସାବାର୍ ଲାଗି। ହ୍ୟାଲୋ, ହାଏ, ନମସ୍କାର, ଜୟ ମା ସମଲେଇ। ଇଦି ଆସ, ନି ଦିଶବା। ଷ୍ଟାଇଲ୍ ମାରୁଥିଲି। ଆମେ ଇଟା ଦୀପ୍ ରେଡ଼ି କରିଦେଲୁ, ତାର୍ ସାଙ୍ଗେ ପାନ୍ ସୁପାରୀ ବି। ତ ଚାଲ ଆଗକେ ଦେଖମା କେନ୍ତା କରି ଡଙ୍ଗା ଭସଉଛୁଁ। ମୁଇଁ ଇଟା ମାଚିସ୍ ବି ନେଇଥିଲି, ତ ଶିଲା ନେଇଦେଲେ। ଏଇଟା ହୁଲହୁଲି ଗୁଟେ ମାରିକିରି ଉହ୍ଲେଇ ଦେଲୁ ଆମର୍ ଡଙ୍ଗା। ଡଙ୍ଗା ତ ନାଇଁ ବନେଇ ଫ୍ରେଣ୍ଡସ୍, ଦନାରେ ଉହ୍ଲେଇ ଦେଲୁ। ମୁଇଁ ତ ଡଙ୍ଗା ଭସେଇ ଦେଲି, ଏଖେନ୍ ସଉଦା ଆଉ ଶିଲା ଭସଉଛନ୍, କେନ୍ତା କରି ଭସଉଛନ୍ ଦେଖ। ତାରପରେ ଏଇଟା ବୃନ୍ଦାବତୀଟେ ଅଛନ୍ ସେନେ, ତ ସେନେ ଗୁଟେ ଦୀପ୍ ଜାଲି ଦେମୁ। ଦୀପ୍ ଦୁପା ତ ଜାଲି ଦେଲୁ। ସେନ୍ ମୁଡ଼ିଆଟେ ମାରିଦେଲି। ସେନ୍ ବାହାରି ଯିମୁ ଘର୍ ପାନ୍ ବାଲ୍ଟିନେ ଧରିକରି। ତ ଚାଲ ଆଗକେ ଦେଖମା। ଏଇଟା କଲିଆ ଧାନ୍ କହେସନ୍। କାଏଁ କଲିଆ କଲିଆଟା ତାର୍ ଧାନ୍ଟା ସାଙ୍ଗମାନେ। କାଏଁ ଧାନ୍ ଏ ଯେ ମୁଇଁ ତ ନି ଜାନି, ଆପଣମାନେ ଜାନିଛନ୍ ହେଲେ କହେବେ। ଆମେ ଏଇଟା ବାହାରି ଗଲୁ ଆମର୍ ଘର୍‌କେ। ତ କହେସନ୍ କି କାର୍ତ୍ତିକ ପୁନି ଦିନ ନଦୀ ନେ କି ବନ୍ଧ ନେ ବୁଡ଼୍ ପକେଇକରି ଗାଧଲେ ଆମର୍ ପାପ୍ ଗୁରା ଧୁଇ ହେସି ବୋଲିକରି। ହେଲେ କାଏଁ କର୍ମା, ନିନିର ବାପା ତ ଡ୍ୟୁଟି ଯାଇଛନ୍, ଆସ୍ବେ ସକାଲର୍ 7 କି 8 ବଜେ। ତ ନଏଦ୍‌କେ ନାଇଁ ଯାଇ ହୁଏ ଫ୍ରେଣ୍ଡସ୍, ହେଥିର୍ ଲାଗି ଆମର୍ ବାରିର୍ ପଛ୍ ଆଡ଼େ ଥିବାର୍ ବନ୍ଧ ନେ ବୁଡ଼୍ ପକେଇଦେଲୁ, ପଲେଇ ଆଇଲୁ। ଆସ୍ବାର୍ କେ ଗୋଡ଼୍ ଗୁଡ଼ା ବାଇଲ୍ ହେଇଯାଇଥିଲା, ତ ଟିକେ ଧୁଇ ପକାଲୁ। ତ ଏଛେନ୍ ଘରେ ଟିକେ ପୂଜା କରିଦେମି। ତ ଦେଖ ଆଗକେ, ଇ ସମିଆନେ, ମାନେ କି ଇ ପଞ୍ଚୁକ ଟାଇମ୍‌ରେ ଶ୍ରୀ ବିଷ୍ଣୁ ଭଗବାନ ଶେଷନାଗ ଉପରେ ଶୟନ କରିଥିସନ୍। ତ ଆଜକା, ମାନେ ଇ କାର୍ତ୍ତିକ ପୁନି ଦିନ ହିଁ ଉଠ୍ସନ୍, ତ ଆଜି ସେ ଉଠବେ। ତ ମୁଇଁ ଇଟା ରେଡ଼ି ହେଇଗଲି। ଏଛେନ୍ ଯିମା, ଟିକେ ଠାକୁର୍ ଘରନେ ପୂଜା କରିଦେମା। ଇଟା ଲେଟ୍ ହେଇଯାଇଥିଲା ତ ବାପା ଇଟା ଫୁଲ୍ ତୁଲିକିନା ଆନି ଯାଇଥିଲେ ନ। ଇଟା ମୁଇଁ ପାନି ଟିକେ ଦେଇଦେଲି ତୁଳସୀ ଚଉରାନେ, ତାରପରେ ଧୂପ ଦୀପ ଦେଇଦେମି। ପହିଲା ତ ତୁଳସୀ ଚଉରାନେ ପୂଜା କରିଦେଲି, ତାରପରେ ଠାକୁର ଘରେ ପୂଜା କର୍ମା। ତ ଚାଲ ଆଗକେ ଦେଖମା କେନ୍ତା କାଣା କରୁଛେଁ ଯେ। ତୁଳସୀ ଚଉରାନେ ତ ପୂଜା ସାରିଦେଲି, ଏଛେନ୍ ଯିମା ପୂଜା ଘରକେ, ସେନ ବି ଟିକେ ପୂଜା ପୂଜି କରିଦେମା। ଚାଲ, ଏଛେନ୍ ପଲେଇ ଆଇଲି ପୂଜା ଘର୍। ଠାକୁର ଘରନେ ବି ପୂଜା ପୂଜି ସାରିଦେଲି। ତାରପରେ ଏଖେନ୍ ପଲେଇ ଆଇଲି। ଆଉ ଇ ଭିଡ଼ିଓ ଦେଖବାର୍ ଭିତରେ ଯଦି ଭଲ୍ ଲାଗିଛେ ହେଲେ ଲାଇକ୍, ସେୟାର ଆଉ କମେଣ୍ଟ କରିଦେବେ।